ଧନ୍ୟବାଦ। ଯାହା ବି ହଉ, ଟଙ୍କା 1000 ଦେଲେ। ମୋର୍ କନିଆ ଯଦି ଭିଡିଓ ଦେଖୁଥିବା ବେଲେ ଉସତ୍ ହେଇଯାଇଥିବା ନ। ଆମର୍ ଘରେ 3 ଦିନ ହେଲାନ ବାସି ଖାଇ ଖାଇ ଜିଉଛୁ। ମୋର୍ କନିଆ ଦେଖଲେ ଖୁସ୍ ହେଇଯିବା କି ଆଜ୍ ଚାଉଲ ଘିନିକିରି, ଭଲେ ସେଟା ଲଭର ଭତ୍ତା କରିଦିଅ। ନାଇଁ, ମୁଇଁ ଭାବୁଛେଁ ହେଟା। ଆଉ ମହାରାଜ, କିନ୍ତୁ ଆମର ପୁରୁଷ ମାନଙ୍କର ଉପରେ ଗୁଟେ ଅତ୍ୟାଚାର ହଉଛେ ମହାରାଜ। କାଁ ଅତ୍ୟାଚାର ହଉଛେ ବୋ? ମହାରାଜ, ଏଇ ଷ୍ଟେଜ ପାଖେ ଅଛେ ଗୋ, ଇବୁଆ ଦେଖ ରେ, ନିଜର ନିଜର କ୍ୟାସେଟ ସମ୍ଭଲ। ଖାଲି ରିଲିଜ କରି ଦଉଛ, ଛାଡ଼ି ଦଉଛ। ଚନ୍ଦ୍ର ନାଗ ଭାଇ, କୁଡ଼ିଆ ମୁଣ୍ଡା, କୁଡ଼ିଆ ମୁଣ୍ଡା, ଏଟା ତାକର ଛୁଆ ଅନ୍, ଆସ ନେଇଯିବ। କେନଡ଼େ? ଦେଖ, ତମର କ୍ୟାସେଟ ଇନ ଅଛନ୍। ଏନ୍ତା କରବ କାଁ ବୋ, ଜନମ କରିଦେବ ଆର୍ ଛାଡ଼ିଦେବ ଆମକୁ। ଆଜ୍ଞା ଦା। ଚନ୍ଦ୍ରବାଗ କୁଟିଆ ମୁଣ୍ଡା, ଚନ୍ଦ୍ରବାଗ କୁଟିଆ ମୁଣ୍ଡା, ଯେନ୍ଠାନେ ଅଛ, ସାମନାରେ ଛୁଆକେ ଆପଣମାନେ ଦେଖୁଛନ୍, ଆସିକରି ମହାରାଜକୁ ଫାଇନ ସହ ଇ ଛୁଆକେ ନେବେ। ଚନ୍ଦ୍ରନାଗ କୁଟିଆ ମୁଣ୍ଡା, ତାଙ୍କର ଛୁଆ ମହାରାଜକୁ ଆମେ ସପି ଦଉଛୁ, ଫାଇନ ସହ ଛୁଆକେ ନେବେ। ଏଥିର୍ ଲାଗି ଛୁଆମାନଙ୍କୁ ଆନିକରି ଦାୟିତ୍ୱ ନାଇଁ ରଖବାର ବୋଲିକରି। ଧନ୍ୟବାଦ। ମହାରାଜ, ତମେ ତ ରାଜ ଚଲଉଛ, ଛୁଆଟେ ଚଲ, ଆର୍ କେନ୍ତା କର୍ମା କହ। ତାର ମା ବୁଆ ତ ରିଲିଜ କରିକରି କେନ୍ ଆଡ଼େ ପଲେଇଛନ୍। ଛୁଆ ଇନ ଏକଲା ଯାତ୍ରା ଦେଖୁଛେ, ଫସି ଯିବାରଟା। ହଉ ଭାଇ, ଫେର୍ ଥରେ ବିଶେଷ ସୂଚନା, ନିଜର ନିଜର କ୍ୟାସେଟ ନିଜର ଦାୟିତ୍ୱରେ ରଖ। ଏଛେନ୍ ଦେଖ, କେନ୍ସି ମାଇଝିକେ ଯଦି ତାର ଗହେତା ମରିଗଲା ବେଲେ ବିଧବା ଭତ୍ତା ଦିଆ ହଉଛେ, ଦିଆ ହଉଛେ କି ନାଇଁ? ମାଇଝିକେ ବିଧବା ଭତ୍ତା ଦିଆ ହଉଛେ। ହେନ୍ତା ଯଦି କାହାର ମାଇଝି ମରିଗଲେ ତାହାକେ ବି ରଁଡ଼ା ଭତ୍ତା ଦିଆଯାଉ। ନା ତ ଗୁଟେ ଗୁଟେ ବିପିଏଲ କନିଆ ହେଲେ ଦିଆଯାଉ। ବୋଲେ ଇ ପଛେ ନେଇଗଲେ ନେଇଯିବେ ପଛେ, ବିପିଏଲ କାର୍ଡ ନେଲା ଲେଖେ। କାଁ ବୋଲୁଛ? ତ ମୁଇଁ ଆମର ମିସ୍ ରିୟା ଯେହେତୁ ଅଛନ୍ ଆପଣଙ୍କର ସାମନାରେ, ତ ତାହାକୁ ଗୁଟେ କଥା ପଚରାମି କି, ଆଚ୍ଛା, ଇ ତୁମେ ଟୁକେଲ ମାନେ, ମୁଇଁ ଗୁଟେ କଥା, ପାଖ୍କେ ଆସ ତ। ଇ ତୁମେ ଟୁକେଲ ମାନେ 12ଟା ବୟଫ୍ରେଣ୍ଡ ଥିଲେ ବି ସିଙ୍ଗଲ ଅଛୁ ବୋଲି କାଏଁ କହେସ? ସିଙ୍ଗଲ ଅଛୁ ବୋଲେ କେତେ ଲୋକ କହେସନ୍? ଇ ବୁଆ, ଇନଷ୍ଟାଗ୍ରାମ, ଫେସବୁକ, ସୋସିଆଲ ମିଡିଆ ଥି ତ ସିଙ୍ଗଲ ଅଛୁ ବୋଲି ଛାଡୁଛ। ଦେଖଲା ବେଲେ ଇଆଡ଼େ 12ଟାକେ ଛାଡି ସାରିଲନ ତୁମେ। ତ ଏଟା ଦେଖାଇ ହେବାର ଜିନିଷ କେଁ? ଏଟାକେ ଲୁକେଇ କରି ରଖସନ୍। ଓହୋ। ବାଃ, ଭିତରିଆ ଗୁଟେ, ବାହାରିଆ ଗୁଟେ ବୋଲ। ଆଉ ତୁମେ ମାନେ ବି ତ, ପିଲାମାନେ ହଜାରେ ଥର ରହିଲା ପରେ ବି ସିଙ୍ଗଲ ଅଛୁ, ସିଙ୍ଗଲ ଅଛୁ କହେସ। ଆମେ ପିଲାମାନେ ହେନ୍ତା ନାଇଁ ସେ, ଆମର ପିଲାମାନଙ୍କଟା କିଏ କିଏ ଭଲ ପାଉଛ କେ ଭାଇ? ଯେନ୍ ମାନେ ବିହା ନାଇଁ ହୁଅ, ଯୁଡ଼େ କଥା ଲେଖିକରି ରଖ। ଯେନ୍ ମାନେ ବିହା ନାଇଁ ହୁଅ, ଯେନ୍ ମାନେ ହେଲନ, ଇଟା ହିଁ ଜିନ୍ଦଗି, ଏନ୍ତା ଜିଅ। ମୁଇଁ କିଛି କହି ନା ପାରେ ତୁମର ଲାଗି, ବାକି ଯେନ୍ ମାନେ ବିହା ନାଇଁ ହୁଅ, ଯୁଡ଼େ କଥା କହୁଛେଁ। ପହଲା କଥା କି 30 ବରଷ ତକ୍ କେବେ ବିହା ନାଇଁ ହେବ, ଆଉ 2 ନମ୍ବର କଥା କି 30 ବରଷ ପଛେ ବି କେବେ ବିହା ନାଇଁ ହେବ। କାଁ କରି ବେଲେ, ମୁଇଁ ଯେତେବେଲେ ବିହା ହେଲି, 6 ମାସ ପରେ ବୁଝିଗଲି ସଂସାର ମୋହ ମାୟା କିଛି ନୁହେଁ। ବିଶ୍ୱାସ କର ଭାଇ, ମୁଇଁ ବିହା ହେବାର ଆଗରୁ ଥିଲି ହିରୋ ନମ୍ବର 1, ଆର୍ ବିହା ହେଲା ପରେ ହେଇଗଲି କୁଲି ନମ୍ବର 1। ଧନ୍ୟବାଦ, ବହୁତ ବହୁତ ଧନ୍ୟବାଦ। ଯୋଗେଶ ବାବୁ। ଆଜ୍ଞା ମହାରାଜ। ଯେନ୍ କ୍ୟାସେଟ ହଜେଇଥିଲେ ଆଇଛନ୍। ଓ, ତମେ ଆସ ତ, ଏଠାନକେ ଆସ। ତମେ ଏନ୍ତା ଗୁଟେ, ତୁମର କାଏଁ ଲାଗବେ ହେଟା? ମୋର୍ ଛୁଆ ଆଜ୍ଞା। ନିଜେ ଜନ୍ମ କରିଛ? ଆରେ ପେପର ବାଲେ ଅଛ କାଁ? ଦେଖ, ଗୁଟେ ପୁରୁଷ ପିଲାଟେ ଛୁଆଟେ ଜନ୍ମ କରିଛେ, ଗୁଟେ ବିଚିତ୍ର କଥା କାଣା ଆଉ? ବାକି ଭାଇ କେନ ଛାଡ଼ି ଦେଇଥିଲ? ଆକ୍ଚୁଆଲି ସେମାନେ ମୋର୍ ଭାଇ ପାଖେ ଥିଲେ, ମୁଇଁ ନାଇଁ ଥିଲି ସେ ପାଖେ। ଓ, କ୍ୟାସେଟର ଦାୟିତ୍ୱ ଅଲଗା କାହାକୁ ଦିଆ ହେଇଥିଲା? ଥିଲେ, ହଁ, ଫ୍ୟାମିଲି ସାଙ୍ଗେ ଥିଲେ ଆଜ୍ଞା। ଓହୋ। ଆରେ ବୁଆ, କିଛି ନା, ନିଜର ବୁଆ ଏ ତୋର, ହଁ, କହେଲା ନ। କିଛି କଥା ନାଇଁ ଭାଇ। ମହାରାଜ, ଆପଣ କାଣା କରବେ ଦେଖୁନ୍ ମହାରାଜ, ମୁଇଁ ତ ଏ ତାର ଛୁଆର ବୁଆକେ ଦେଖିଦେଲା ବେଲେ ଗୁଲଗୁଲା ଲାଗିଗଲା ନ। ଇ ବିଚରା ତ ଇତାକେ ପୁଷବା ଯେ ମୁଇଁ ଭାବିକିରି ଚିନ୍ତା ଥି ଅଛେଁ। ଆପଣ କାଣା କହୁଛନ୍ କହୁନ୍ ମହାରାଜ। ଏତ୍କି ଭିଡ଼ ଭିତରେ ନିଜର ଛୁଆକେ କମ ସେ କମ ନିଜର ସାଙ୍ଗେ ରଖ। ଯଦି କିଛି ଅଘଟଣ ହେଇଯାଏ, ହେଥିର୍ ଲାଗି କଂସ ମହାରାଜ ମାଫ ନାଇଁ କରେ। 1000 ଟଙ୍କା ଜରିମାନା ଦିଅ ଆର୍ ଛୁଆକେ ନେଇକରି ଯାଅ। 500 ଆମକୁ ଦେବା ମହାରାଜ। ମହାରାଜକୁ ତ ଫାଇନ 1000 ମିଲବା କି ନାଇଁ ମିଲବା, ସେଟା ସେ ଅଭିଯୁକ୍ତ ଦୋଷୀ ଆଉ ମହାରାଜ ଜନା ଜନି। ହେଲେ ଜୋଜୋ ଭାଇଙ୍କୁ ଦେଖିଦେଲା ପରେ ଆମର ଭୁର୍ସାଗୁଡ଼ା ସରପଞ୍ଚ ସୁଶ୍ରୀ ପୁଷ୍ପାଞ୍ଜଳି ଛୁରା କେନ୍ତା ଭାବଲେ ଆର୍ ଜୋଜୋ ଭାଇଙ୍କର ଦେଖିଲେ ତଲକେ ଉପରକେ ବେଲେ ଦାଢ଼ି ଟିକେ ଅଧେ ରହିଯାଇଛେ କାଁ ବଏଲେ, ଟିକେ ଟିକେ ଖୁଟି ରହିଯାଇଛେ ତ। ବେଲେ ଜୋଜୋକୁ ଟଙ୍କା 1000 ଏଇଟା ଫେର ଖୁସି ହେଇକରି ଦାଢ଼ି କାଟବାର ଲାଗି ଦେଇଛନ୍ କାଁ ବୋଲଛେ। ବହୁତ ଧନ୍ୟବାଦ ସହ ପୁଷ୍ପାଞ୍ଜଳି ଛୁରା ସରପଞ୍ଚ ଦେଇଛେ। ବହୁତ ବହୁତ ଧନ୍ୟବାଦ। ହେଟା ଦେଇ ଦଉନ୍ ତ ଆଜ୍ଞା। ହେଟା, ହଁ। ବହୁତ ବହୁତ ଧନ୍ୟବାଦ ମ୍ୟାଡମ, ବହୁତ ବହୁତ ଧନ୍ୟବାଦ। ଯାହା ବି ହଉ ଟଙ୍କା 1000 ଦେଲେ, ମୋର କନିଆ ଯଦି ଭିଡିଓ ଦେଖୁଥିବା ବେଲେ ଉସତ ହେଇଯାଇଥିବା ନ। ଆମର ଘରେ 3 ଦିନ ହେଲାନ ବାସି ଖାଇ ଖାଇ ଜିଉଛୁ। ମୋର କନିଆ ଦେଖିଲେ ଖୁସ ହେଇଯିବା କି ଆଜ୍ ଚାଉଲ ଘିନିକିରି ଆନବେ ବୋଲି ଭାବବା। ବହୁତ ବହୁତ ଧନ୍ୟବାଦ ମ୍ୟାଡମ ଆପଣଙ୍କୁ। କହେମି କି କାଲି ଆମର ଘରେ 20 ବାଇ 20ର ଗୁଟେ ଲାଟ୍ରିନ୍ କରିଦେତେ ବେଲେ ଆମେ ଫ୍ୟାମିଲିଟା ହକତୁ। ନାଇଁ, ଆଘ ଅଲଗା ଥିଲା ନା, ସେ ଜମାନା ଅଲଗା ଥିଲା କି ଘରେ ଖାଉଥିଲ, ବାହାରେ ହଗୁଥିଲ, ହେନ୍ତା ନାଇଁ। ସରକାର କହୁଛନ୍ ଘରେ ଖ, ଘରେ ହଗ, ବାହାରକେ ଯିବାର କିଛି ଆବଶ୍ୟକତା ନାଇଁ ନ ବୋଲଛନ୍ ସରକାର। ବାକି ସେତେବେଲେ ଜମାନା ଅଲଗା ଥିଲା। ଦେଖ, ଆଜକାଲିର ଛୁଆମାନକୁ, ଛୋଟ ଛୋଟ ଛୁଆମାନକୁ ଦେଖବ, ହେୟାର ଷ୍ଟାଇଲ, ତାଙ୍କର ବାଲର ଷ୍ଟାଇଲ, ଏନ୍ତା ଏନ୍ତା ଟେକି ଦଉଛନ୍, ସତେ ପୁଆଲ ଗୁଟା ସିଗଡ଼ା ହେଇଛେ ବଲବ। ହଁ, ମୁଇଁ ତ ଯେତେବେଲେ ସ୍କୁଲ ଯାଉଥିଲି, ମୋର ମା ନଡ଼ିଆ ତେଲ ଦେଇକରି ଏନ୍ତା ହିସାବେ ଜାକି ଦଉଥିଲା ଯେ ଝଡ଼ ତୁଫାନ ଆଇଲେ ବି ଟେକି ନାଇଁ ପାରୁଥାଇ ସେଟା। ଆମର ଟାଇମ ଅଲଗା ଥିଲା, ଏଛେନ୍ର ଟାଇମ ଅଲଗା ହେ। ଏଛେନ୍ ତ ଟ୍ରେଣ୍ଡିଂ ଜମାନା, ଏଛେନ୍ ଯେନ୍ଟା ଟ୍ରେଣ୍ଡ ଚଲଲା ସେ ତାର କ୍ୟାରିୟର ବଦଲି ଯାଉଛେ। ଟ୍ରେଣ୍ଡର ପଛାଡ଼େ ଜମାନା ଭାଗୁଛେ, କିନ୍ତୁ କାଁ କର୍ମା, ଆମେ ମାନେ ଆପଣଙ୍କର ମାଟିରେ ବି ଏନ୍ତା ସଚୋଟ କଳାକାର ମାନେ ବହୁତଟେ ଥିବେ, ଯେନ୍ ମାନେ କି ସୋସିଆଲ ମିଡିଆ ଜରିଆରେ ନାଁ କମାବାର୍କେ ଚେଷ୍ଟା କରୁଥିବେ। ତ ମୁଇଁ ସେମାନଙ୍କୁ ଖାଲି ଗୁଟେ ଅପିନିଅନଟେ ଦେମି କି ଭାଇ, ପାଞ୍ଚ ଲୋକ ପାଞ୍ଚ କଥା କହେବେ, ଭୁଲି ଯା, ନିଜର କାମ କରି ଚାଲ, ଆଗକେ ଭଲ୍ ହି ହେବା, ଖରାପ ହେବାର ଚାନ୍ସ ନାଇନ। ତ ଉମା ପେନ୍ କିଏ କିଏ ଅଛ? ଉମା ପେନ୍ ଘିଚି କରି ମାର ଚାରଟା। ଠିକ୍ ଅଛେ ଭାଇ, ନାଚମା ଗୁଟେ ଗାନାଟେ। ଭାଇ ମାନେ କହୁଛନ୍ ବେଲେ, ଯେନ୍ ଗାନା ତମେ ବଜାବ କିନ୍ତୁ ହେଟା ମୁଇଁ ନାଚମି, ମୁଇଁ ତାର ମାନେ ମୋର ହିସାବେ ନାଇଁ କହେ। ଚଟନି, ଚଟନି ବୋଲଛନ୍ ବେଲେ କିଛି ଲୋକ ବୋଲଛନ୍ ଲିପଷ୍ଟିକ ଦା, ଲାଲ ଲାଲ ଲିପଷ୍ଟିକ ବୋଲଛନ୍। ମୁଇଁ କାଣା କିରାନା ଦୁକାନ ଖୁଲଛେ ଏଠାନକେ ଚଟନି ଘିନି ଆଇବ ଲିପଷ୍ଟିକ? ମୋର୍ ମନ୍, ମୋର୍ ମନ୍ ଯେ ବୁଲମି ଖୁଲମ୍ ଖୁଲା ରେ। ନାହିଁ ଲାଇଟ୍ କି ପଟା ଫର୍ମୁଲା ରେ। ବହୁତ ବହୁତ ଧନ୍ୟବାଦ ଗୋ ତମକୁ। ତାକର୍ ଲାଗି ଗୁଟେ ଜୋରସୋର ତାଲିଟେ ହେଇଯାଉ। ସେ ବିଚାରୀ ତାକର୍ ଘର ଦୁଆର ଛାଡ଼ିକରି ଆଇଛନ୍, ତୁମର ବୟଫ୍ରେଣ୍ଡ ବି ଛାଡ଼ିକରି। କିଏ କାହାର ବୟଫ୍ରେଣ୍ଡ ଛାଡ଼ି? ନା, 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 ମୁଇଁ ହେନ୍ତା ଭୁଲ କାଇଁ କରମି? ନାଇଁ ଗୋ। Sorry, I am single. ତମେ ସିଙ୍ଗଲ?